ବସେଇ ଦେଇଛେ, ଗୁଟା ମୁଗ୍ ହୁଇସିଲ୍ ଦେବାନ ଏବେ। ଆଉ ଏଟା ତ ଭାତ୍ ଏକାଥରେ ରାନ୍ଧି ଦେଇଛେ ନା ସକାଲୁ, ବିନି ଲାଗି ଟିକେ ଫ୍ରାଏଡ୍ ରାଇସ୍ ବନେଇଦେଲି, ଚା ବନେଇକି ରଖିଛେ, ବାକି ପିଇବାର୍ ନେଇ ତା। ଆର୍ କୁନ୍ଦ୍ରୁ ଟିକେ ଧୋଇକି ରଖିଛେ, ଯେନ୍ଟାକି ଭାଜିବି କାଟି କରି, ବହୁତ ସାରା କାମ ଅଛେ ଆଜି, ବିଲକୁଲ ବି ଟାଇମ୍ ନାଇଁ। ତ ଫ୍ରେଣ୍ଡ, ଇନ କୁନ୍ଦ୍ରୁ ଭଜା ତ ଚାଲିଛେ ବଲନ୍ ତ, ଆଉ ଟିକେ ଗୋଟେ 5% ଅଛେ। କିନ୍ତୁ ଡାଲ୍ ଟିକେ ବନେଇଦେଲି। ହଜବେଣ୍ଡ ନେଇକି ଯିବେ ନା ବାହାରକେ ଲଞ୍ଚ ବକ୍ସ, ତ ଡାଲ୍ ଟିକେ ବନେଇଦେଇଛେ, ମୁଗ୍ ଡାଲ୍। ଆଉ ଇନ କାଲି ବଲକା ହେଇଥିଲା, ସେଟାକେ ପିଠଉ ଯେନ୍ଟା ଥିଲା, ଇଟଲି ବନେଇଥିଲି ନା କାଲି, ତ ସେଟାକେ ଦେଖୁନ୍ ଦୋସା ମାନେ ବନେଇଛେ, ମସ୍ତ ପତଲା ପତଲା ଦୋସା ହେଇଛେ, ହେଲ୍ଦି ଦୋସା। ଆସିଗଲେ ମହାପ୍ରଭୁ। ତ ଫ୍ରେଣ୍ଡ, ଇନ କପଡ଼ା ଜମା କରି ରଖିଦେଇଥିଲି, ଧୋଇଲି, ଯେନ୍ଟା କି ହାତେ ଧୋଇବାର ଥିଲା, ହେଟା ଶୁଖେଇଦେବି। ଅଛି ଗୋଟେ ଅଛି, ହାଲିଆ ଲାଗିଗଲାନ। ତ ଇନ ଦେଖୁନ୍ ଫ୍ରେଣ୍ଡ, ଖରା ତ ଧୁମ୍ ଖରା ହଉଛେ, ଶୀତ୍ ମାସର୍ ଖରା ଆଉ କେନ୍ତା ଥିସି। ତ କପଡ଼ା ପତର୍ ସବୁ ଟଙ୍ଗେଇ ଦେଲି ବାଟେ, ଶୁଖବାନ ବାବା। ହାୟ। Hello friend, good afternoon. Good morning କହୁଥିଲେ ନା, ଇଟା ଆଫ୍ଟରନୁନ୍ ହେଲାନ, 1 ବାଜି କରି 20 ମିନିଟ୍ ହେଇଗଲାନ। ତ ଜଣେ ଲୋକ୍ ଘରେ ଅଛେଁ, ବିରକ୍ତ ଲାଗୁଛେ, ମାନେ କାଣା କରବ? ଏମାନେ ଯାଇଛନ୍ ବାହାରକେ ଡ୍ୟୁଟି, ରେଡ଼ି ରୁଡ଼ା କରିକି ପଠେଇଦେଲି, ବିନି ଯାଇଛେ ସ୍କୁଲ। ଆଉ ଗୁଟେ ଲୋକ୍ ଥିଲେ ନା ଖାଇବା ପିଇବା ଲାଗି ବି ମନ୍ ନାଇଁ ଲାଗେ। ଆସୁଥିଲେ ଖାଇବା ଲାଗି, ମିଶିକରି ଖାଇ ଦଉଥିଲୁ। ଆଜି ନାଇଁ ଆସନ୍, ସନ୍ଧ୍ୟାରେ ଆସବେ, ତ ମୁଇଁ ଜଣେ ଖାଇବି। ଟିକେ ଭଲ୍ ନାଇଁ ଲାଗେ ନା କିନି। ତ ଠିକ୍ ଅଛେ, ଆଜି ହେଇଗଲାନ ସୋମବାର, ଆଉ ମନ୍ଦିର୍ ପତର୍ ନାଇଁ ଯାଇନା, ଆଜି ଟାଇମ୍ ନାଇଁ ଥିନା। ମାନେ ଟାଇମ୍ ଆଉ କାଣା, ସକାଲୁ ତ ଧଡ଼ାପଡ଼ ଟାଇମ୍ ଚାଲସି ନା କିନି, ଶୀତ ମାସର୍ ଟାଇମ୍ ଆଉ କେନ୍ତା ଥିସି। ଠିକ୍ ଅଛେ, ମୁଇଁ ଖାଇଦେସି, ବହୁତ ଭୁକ୍ ଲାଗୁଛେ। କପଡ଼ା ଧୁଇଦେଲି, ଟଙ୍ଗେଇ ଦେଇଛେଁ, ମାନେ ଶୁଖେଇଦେଲି ନା, ଖରା ମସ୍ତ ହଉଛେ, ଥଣ୍ଡା ବି ଟିକେ ବଢ଼ିଛେ ରାତିନୁ, ଥଣ୍ଡା ତ ମସ୍ତ ହଉଛେ, ମାନେ ଷ୍ଟାର୍ଟ ହେଇଛେ କିନି, ଟିକେ ଥଣ୍ଡା ଭଲ୍ ହଉଛେ। ତ ଠିକ୍ ଅଛେ, ମୁଇଁ ଖାଇସି, ଭୁକ୍ ଲାଗୁଛେ। ଆଉ ଫ୍ରେଣ୍ଡ ଦେଖନ୍, 1 ବାଜିକରି 20 ମିନିଟ୍ ହେଇଗଲାନ। ଆଜି ତ ନାଇଁ ଆସନ୍ ନ, ଟିଫିନ୍ ଫଫିନ୍, ଟିଫିନ୍ ଫଫିନ୍ ବୋଲଛେ, ଟିଫିନ୍ ଟୁଫାନ୍ ସବୁ ନେଇକରି ଯାଇଛନ୍। ତ ଦେଖନ୍, ଖାନା ପିନା ଖାଇସାରଲି, ଆଉ ଇଆଡ଼େ ଟିକେ ନଜର ପକାଲି ଯେ ଦେଖନ୍, ତୁଳସୀ ଗଛରେ ପୁରା ଆରାମସେ ମାନେ ଲାଙ୍ଗ ଚାଙ୍ଗ ହେଇକରି ଶୋଇ ଦେଇଛେ। ଦେଖନ୍, ନାଇଁ ଶୋଇଲାର୍, ଚେତା ଅଛେ, ବାକି ହେନ ବୁଲୁଛେ। ତ ଗ୍ରୀନ୍ କଲର୍ ସାପ୍ ଏ, ଦେଖିପାରୁଥିବେ ଆପଣମାନେ। ତ ଇ ସାପ୍ ନା ଇଆଡ଼େ ବହୁତ ସାରା ମାନେ ଦେଖବାର୍ ଲାଗି ମିଲସି, ବହୁତ ବହୁତ ନାଇଁ କୁହନ। ଆଉ ଗଛରେ ଡାଲେ ପତ୍ରେ ସବୁଥିରେ ଥିସି, କାଏଁ ଯେ ନା ସେଟା ସବୁ ଗ୍ରୀନ୍ ଗ୍ରୀନ୍ ଥିସି, ତାର୍ ପରେ ତାର୍ କଲର୍ ବି ଗ୍ରୀନ୍ ଥିସି, ତ ମିକ୍ସ ହେଇକରି ଥିସି ନା, ଜଣା ନାଇଁ ପଡ଼େ। ଆମର୍ ଜାମ୍ ଗଛ ଅଛେ ନା, ଜାମ୍ ଗଛରେ ଗୁଟେ ଥର ଥିଲା, ମୁଇଁ ତଲେ ବସିକରି ଫୋନ୍ ଦେଖୁଥିଲି, ବାକି ମୋର୍ ଫୋନ୍ରେ କେନ୍ତା ତାର୍ ଛାୟା ଗୋଟେ ଏନ୍ତା ଆସ୍ଲା ପରା ଲାଗ୍ଲା କି ଟିକେ ମାନେ ଦେଖିଲି ଉପର୍ ଆଡ଼େ, ଦେଖି ଦେଖଲାକେ ସେ ଉପରେ ସେ ବୁଲୁଥିଲା, ହେନ୍ତା ଏ। ତ ଆମର୍ ବାରିଆଡ଼େ ଯେତେ ସଜନା ଗଛ୍ ମାନେ ଅଛେ, ଯାହା ବି ଅମୃତଭଣ୍ଡା ଗଛ୍ ବି ଥିଲା ଆଗ୍ରେ, ଏବେ ନାଇନ। ତ ସଜନା ଗଛ୍ ଗୁଛା ଅଛେ, ଶାଗ୍ ସୁଗା ଟିକେ ତୋଲି କରି ଖାଇମୁ ବୋଲି କହିଲେ ନି ଖାଇ ହୁଏ ନା, ଏନ୍ତା ହିଁ ସବୁ କିଛି ଦିସ୍ବା। ମାନେ ସାପ୍ ଗମ୍ ମାନେ ତାର୍ ଉପରେ ଉପରେ ଏନ୍ତା ସେ ଗଛ୍ ଡାଲ୍ ପତର୍ରେ ସବୁ ଯାଇଥିବା ଆସିଥିବା, ଆଉ ସେନ ଗୁଡ଼େ ଗୁଡ଼ା ହେଇଥିବା, ସେ ଜିନିଷ୍ ମାନକେ ହେଲେ ତୋଳି ଆନିକରି ଖା ପରା ଲାଗ୍ସି କି। ବାକି ଯେନ୍ ସିଜନ୍ରେ ଇ ସବୁ ନେଇ ଥାଏ, ନେଇ ଥାଏ ବୋଲି କିଛି ଗ୍ୟାରେଣ୍ଟି ନେଇନ, ଥିବା, ସବୁ ସିଜନ୍ରେ ଥିବା, ସବୁ ସିଜନ୍ରେ ଆମେ ଦେଖିଛୁ ହେନ୍ତା ଏ। ତ ଦେଖନ୍, ଚନା ଭଜା ଟିକେ ବନେଇଦେଲି। ଇଟା ସନ୍ଧ୍ୟା ସମୟରେ ଚନା ଭଜା ଟିକେ ସେପାରେଟ୍ ବନେଇଦେଲି, ଏମାନକେ ଦେଇଦେଲି ଖାଇବା ଲାଗି। ଏମାନଙ୍କର ବହୁତ ପସନ୍ଦ ସେ ଚନା ଭଜା ଖାଇବାଟା। ନୁନ୍ ମିର୍ଚା ଗୁଣ୍ଡ ଟିକେ ପକେଇ ଦେଇକରି ଭାଜିଦେଲେ ସେମାନକେ ଭଲ୍ ଲାଗ୍ସି। ତାରପରେ ସେଇ କଡ଼େଇରେ ନା ମୁଇଁ ଚନା ଝୋଲ୍ ଟିକେ ବନେଇ ଦଉଛେ, ଟମାଟର, ପିଆଜ, କଞ୍ଚା ମିର୍ଚା ସବୁ ଦେଇକରି। ତ ଖାଇସାରି କରି ଭଏସ୍ ଓଭର୍ କରୁଛେଁ କି ନି, ହେଥିଲାଗି ଟିକେ ଧଁ ଫଁ ଲାଗୁଛେ। ତ ସାଁପ୍ର କଥା କହୁଥିଲି, ସାଁପ୍ ଏତେ ସାଁପ୍ ଯେ ନାଇଁ କୁହନ। ଇ ଘରକେ ଯେତେବେଲେ ଆସ୍ଲୁ, ମାନେ ଇ ଏରିଆ କେନ୍ତା ଯେ ଖାଲି ସାଁପ୍ ବହୁତ ନା ବହୁତ, ମାନେ ଘାସ୍ ଚାଷ୍ ମାନେ ହେଇଥିଲା କି ନି, ଆଉ ପାଖେ ପାଖେ ପୁରା ପାଣି ପୁଣା ଦି ଦି କରି କରି ସେ ଖେତ୍ ମାନେ ପୁରା ଇ ହେଇଥିଲା ନା କି ନି। ତ ହେନ ଅଜଗର୍ ସାଁପ୍ ସେ ଦେଖବ, ଧମନା ସାଁପ୍ ସେ ଦେଖବ କି ନାଙ୍ଗ ସାଁପ୍ ସେ ଦେଖବ, ଭେରାଇଟି ଭେରାଇଟି, ପୁରା ଭେରାଇଟି ସାଁପ୍ ମାନେ ବହୁତ ସାରା ଅଛେ। ଏବେ ହେତ୍କି ନି ଦିସ୍ବାର୍, ବାକି ଇ ଗ୍ରୀନ୍ କଲର୍ ସାଁପ୍ ତ ବହୁତ ସାରା ଦିସ୍ଛେ। ଏବେ ସବୁ ଗଛରେ ଥିବା, ଯେତେ ବି ଗଛ୍ ପତର୍ ଡାଲ୍ ପତର୍ ଅଛେ ଇନ, ସବୁ ଗଛରେ ନା ହେ ଗ୍ରୀନ୍ କଲର୍ ସାଁପ୍ ମାନେ ଅଛେ। ତ ହେ ସବୁ ଦେଖି ଦେଖି ହେଲେ ସଜନା ଶାଗ୍ ଖାବାର୍ ଲାଗି ମନ୍ ଲାଗ୍ବା କି ଘିନେଇ ଘିନେଇ କରି ଖାବାର୍ ଲାଗି, ମାନେ ଖାବାର୍ ଲାଗି ମନ୍ ହିଁ ନି ଲାଗେ। ମୁଇଁ ହେଥିର୍ ଲାଗି ନି ତୋଲ ବୋଲିକିରି କହେସିଁ, ବାକି ଗଛ୍ ଗୁଛାକେ ଟିକେ ଚେକ୍ ଚୁକା କରି କରି ତୋଲି ଆନସନ୍, ହେନ୍ତା ଏ। ତ ଏବେ ଆମେ ଆଖିନେ ଦେଖୁଛୁଁ ବୋଲିକରି ସିନା ଇନ ସାଁପ୍ ଥିଲା ନି ଖାଉଁ ବୋଲିକରି କହୁଛୁଁ। ଯେନ୍ଟା ମାର୍କେଟ୍ରେ ମିଲୁଛେ ସେ କେନୁ ଆଣୁଛେ, କେନ୍ତା କରୁଛେ, କାଣା, କେନ୍ ପ୍ରକାର ତାହାକେ ଚାଷ୍ କରିଥିବା ନେଇକରି ଆସ୍ବା, ତାର୍ କିଛି ବି ଗ୍ୟାରେଣ୍ଟି ନାଇନ କିନି। ଆଖି ନାଇଁ ଦେଖଲାଟା ଖାଇ ହେସି, ଆଖି ଦେଖଲାଟା ଖାଇ ନାଇଁ ହୁଏ ବୋଲିକରି କହେସନ୍ ଯେ ହେନ୍ତା ଏ। ତ ଇନ ତରକାରୀଟା ହେଇଗଲା, ଆଉ ଚନା ମସଲା ଯେନ୍ଟା ଚନା ଝୋଲ୍ଟା କରିଦେଲି, ଆଉ ରୁଟି ବନଉଛେଁ ମୁଇଁ। ଆଉ ଚନା ଝୋଲ୍ ସାଙ୍ଗେ ମତେ ଟିକେ ପୁରୀ ପୁରା କି ରୁଟି ରୁଟା ଖାଇବାର୍ ଲାଗି ହିଁ ଭଲ୍ ଲାଗ୍ସି। ତାର୍ କମ୍ବିନେସନ୍ଟା ବହୁତ୍ ବଢ଼ିଆ ଥିସି କି ନାଇଁ। ତ ହେଟା କହୁଥିଲି, ଆଜିର୍ ଯେନ୍ତା କି ମୋର୍ ମନେ ଆସ୍ଲା, ସାପ୍ ବେଙ୍ଗ୍ ସଙ୍ଗେ ରହିହେବା, ବନ୍ୟଜନ୍ତୁମାନଙ୍କର୍ ସାଙ୍ଗେ ରହିହେବା, ବାକି ତୁମେ ଜାଣିଛ ଯେ ସେଟା ସେମାନଙ୍କର୍ କେତେ ପଏଜନ୍ ଥିସି, କେତେ କାଣା ଥିସି, କେତେବେଲେ କାଣା ଆଟାକ୍ କରବେ, ସେମାନକେ କିଛି, ମାନେ ସେମାନଙ୍କର୍ ଉପରେ କିଛି କଲେ ହିଁ ଯାଇକରି ସେମାନେ ଆଟାକ୍ କରବେ, ବା ଆମର୍ ଯଦି, ମାନେ ବୋଲଛେ, ଆମର୍ ଯଦି ସମୟ ଖରାପ୍ ଅଛେ ବୋଲେ ସେଟା ସେମାନେ ଆଟାକ୍ କରବେ। ବାକି ନା, ଆଜିକାଲି କଳିଯୁଗର ମଣିଷମାନଙ୍କର୍ ସାଙ୍ଗରେ ରହେବାଟା ବହୁତ ମୁସ୍କିଲ୍ ଆଏ। ସେ ସାପ୍ ବେଙ୍ଗ୍ ଠାରୁ, ସେ ବନ୍ୟଜନ୍ତୁର ପଏଜନ୍ ଠାରୁ ବି ଇମାନଙ୍କର୍ ପଏଜନ୍ ବହୁତ ଆଏ। ଏମାନେ ଉପରେ ଗୋଟେ କଥା କହିବେ ଆଉ ଭିତରେ ଗୋଟେ କଥା ରଖିଥିବେ, ମାନେ ଦେଖାଣିଆ ଲାଗି ଗୋଟେ ପ୍ରକାର କଥା କହେସନ୍ ଆଉ ମନ୍ ଭିତରେ ଗୋଟେ ପ୍ରକାର କଥା କହେସନ୍। କେତେବେଲେ କେନ୍ ରଙ୍ଗ ଦେଖେଇଦେବେ ଯେ କେହି ବି ବୁଝି ନାଇଁ ପାର କି କେହି ବି ଜାଣି ନାଇଁ ପାର, ହେନ୍ତା ଆଏ। ତ ସେ ଦୁଇ ମୁହାଁ ସାପ୍ ବୋଲସନ୍ କିନି। ତ ରାବଣର ତ 10ଟା ମୁଣ୍ଡ ଥିଲା, ମାନେ 10ଟା ମୁଣ୍ଡ ଥିଲା ବୋଲ ତ। ଆଉ ଏବର୍ କଳିଯୁଗର୍ ମଣିଷମାନଙ୍କର୍ ବିଭିନ୍ନ ପ୍ରକାର ଅଛି, 100 କି 1000 ହେଇଯିବା, ହେନ୍ତା ଆଏ। କାମ୍ ଥିଲେ ସବୁ ପଚାରସନ୍, କାମ୍ ନାଇଁ ଥିଲେ କେହି ନାଇଁ ପଚାରନ୍। ଆଉ ଯେତେବେଲେ ପଇସା ଥିବା ନା, ସେତେବେଲେ ମଣିଷ ମଣିଷ ବୋଲି, ମାନେ ଲୋକବାକ୍ ବୋଲିକରି କହେବେ। ଆଉ ପଇସା ସରିଗଲେ ବା ପଇସା ବି ନାଇଁ ଥିବା କାର୍ ପାଖରେ ବୋଲେ ତାର୍ ସମ୍ମାନ ନାଇନ। ହେନ୍ତା ଏ ଦୁନିଆ ଚାଲିଛେ। ତ ଦୁନିଆର ଲୋକମାନଙ୍କଠୁ ସତର୍କ ରହେବା ଲାଗି ମାନେ ପଡ଼ବା। ସାପ୍ ବେଙ୍ଗ୍ ମାନଙ୍କର୍ ସାଙ୍ଗେ ରହିହେବା, ବନ୍ୟଜନ୍ତୁ ସାଙ୍ଗେ ରହିହେବା, କିନ୍ତୁ ଆମର୍ କଳିଯୁଗର୍ ମଣିଷମାନଙ୍କର୍ ସାଙ୍ଗେ ରହେବାଟା ବହୁତ ହିଁ ମୁସ୍କିଲ୍ ଆଏ, ବହୁତ ସାଙ୍ଘାତିକ୍ ଆଏ। ଲାଇଫ୍ ଏତେ, ମାନେ କଳିଯୁଗ ଏତେ ସେ ସାଙ୍ଘାତିକ୍ ହେବା, କେହି କେବେ ଭାବି ବି ନାଇଁ ଥିବା। ଆଉ କାଣା କହେବି ଫ୍ରେଣ୍ଡ, ଏତ୍କି ନ। ତ ସକାଲର୍ ଭଜା ଭୁଜି କିଛି ଅଛେ, କିଛି କିଛି ଅଛେ ବୋଲ ତ, ତ ସେ ସବୁ ମିକ୍ସ କରି କରି ଚନା ଝୋଲ୍ ଝୁଲା ଆଉ ରୁଟି ଫୁଟି କରିକି, ମାନେ ରୁଟି ଫୁଟି କମ୍ପ୍ଲିଟ୍ ହେଇଗଲେ ଖାଇଦେମୁ। ଏତ୍କି ନ ଥିଲା ଆଜିର୍ ଦିନଟା ଭ୍ଲଗ୍ ଭିଡ଼ିଓ। ସାପ୍ ଦେଖଲାକେ ମତେ ବହୁତ ସାରା କଥା ଏନ୍ତା ଟିକେ ମନେ ପଡ଼ିଗଲା, କହିଦେଲି। ରହିଲି, ବାଏ, ଗୁଡ୍ ନାଇଟ୍।